ହାଇ ଫ୍ରେଣ୍ଡସ୍, ନମସ୍କାର। ଆଉ ଆମେ ଆଜି ବୁଲବାକେ ଯାଉଛୁ ଗୁଟେ କୋଏମ୍ବାଟୁର ନେ ଗୁଟେ ମାନେ ବଡ଼୍ ଶିବ ଭଗବାନ ଗୁଟେ ଟାଟୁଟେ ଅଛେ। ଆଉ ମୁଇଁ ସେନକେ ଗଲେ ମୁଇଁ ତମକେ ସେନର୍ ସବୁ କିଛି ଦେଖାମି। ଆର୍ ଆପଣ ମାନକେ ଯଦି ପସନ୍ଦ ଲାଗବା, ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ କରବା, କମେଣ୍ଟରେ ବି ଲେଖବେ ଯେ ଆପଣ ମାନକେ କେନ୍ତି ଲାଗଲା ବୋଲିକରି। ସେଥିର୍ଲାଗି ଆମେ ଯାଇ ସେଟା ଦେଖାବାର୍ ଲାଗି ଚାହୁଁଛୁ। ତ ଚାଲମା ଭିଡିଓ પર। ଭିଡିଓ પર। ଦେଖ, ଦେଖ। ହାଇ କର। ଦେଖ ଫ୍ରେଣ୍ଡ, ଆମେ କୋଏମ୍ବାଟୁର ଆସି ସାରିଲୁନ। ଏଛେନ୍ ଜଷ୍ଟ ଉତରିନୁ ବସ୍ ନେ। ତାପରେ ଆଉ ଗୋଟେ ବସ୍ ଧରିକରି ଯେନ୍ଟା କି ଇଶା ଗେଣ୍ଟ୍ରି ଯାଏସି, ସେ ବସ୍ ନେ ବସିକରି ଆମେ ତାପରେ ଯିମୁ। 1-1.5 ଘଣ୍ଟା ଲାଗବା, 2 ଘଣ୍ଟା। ଘଣ୍ଟା, ହଁ, ମିନିମମ୍ ଏନ୍ତା 1.5 ଘଣ୍ଟା ଲାଗବା ଆର୍। ଠିକ୍ ଅଛି। ହଁ। ସୁନ୍ଦର କରି ଦେଇଛି ନା? ଦେଖା ଲାଗେ ତ ଖାଇଲୁ। ଦେଖ, ଆମେ ଏବେ ଇଡଲି ଖାଇମୁ। ଏରେ ଦେଇଛି ନଡ଼ିଆ ଚଟନି, ଏଟା ସମ୍ବର, ଏଟା ବାଦାମ ଚଟନି, ଏଟା ଇଡଲି। ତାପରେ ଏବେ ଆମେ ଖାଇମୁ, ତାପରେ ବସ୍ ବସିକରି ଇଶା ଗେଣ୍ଟ୍ରି ଯିମୁ। ଦେଖ, ଏବେ ଏଟା ସମ୍ବର ସାଙ୍ଗେ ଖାଉଛୁଁ, ବହୁତ ଟେଷ୍ଟି। ତାପରେ ଏଟା ନଡ଼ିଆ ଚଟନି, ଭଲ୍ ଲାଗୁଛେ। ଆରୁ ମୋର୍ ଇଡଲି ବହୁତ ଫେଭରେଟ୍, ମୁଇଁ ଇଡଲି ହିଁ ଖାଇମି। ବସ୍ ଆସଲାନ, ଏବେ ଆମେ ବସ୍ ନେ ବସମୁ, ତାପରେ ଇଶା ଗେଣ୍ଟ୍ରି ଛୁ ନା। ଏବେ ବସ୍ ଚାଲଲାନ, ଏବେ ଆମେ ଇଶା ଗେଣ୍ଟ୍ରି ଯିବାର୍ ଲାଗି ବାହାରି ଗଲୁନ, ତାପରେ ଲାଗିଯିବା 1.5 ଘଣ୍ଟା, ତାପରେ ସେନାକେ ପହଞ୍ଚି ଯିମୁ ହେଲା। ଦେଖ। ଏଟା ଆସିଲୁ ଆମେ ଇଶା। ଏଖନ ଆମେ ଇଶା ଆସିଲୁ। ଜିଜୁ, ଟିକେ ଦେଖ। ହାଏ। ହଁ, କେମିତି ଲାଗୁଛି ଇଶା? ବଢ଼ିଆ ଲାଗୁଛେ ଆସିକରି। ହଁ। ଭଗବାନକେ ତ ନାଇଁ ଦେଖବାର୍ ତାର ମୂର୍ତ୍ତିକେ। ଗଲେ ନାଇକେ ଆଉ ବନେ ଦୂର ଅଛେ। ଗଲା ପରେ ଦେଖମା। ହଁ, ଠିକ୍ ଅଛି, ଚାଲ। ତାପରେ ଜାଗା କେନ୍ତା ଲାଗୁଛି? ଭଲ। ରାସ୍ତା କେତେ ସୁନ୍ଦର ଲାଗୁଛି ଦେଖ। ବହୁତ ସୁନ୍ଦର ଲାଗୁଛି। କେନ୍ତା ଲାଗୁଛି ଜାଗା? ଏଇଟା ତ ଲୋକ ଆଏସନ୍ ଆର୍ ବହୁତ ଭିଡ଼ ହେସି। ଏଇଟା ଗୋଟେ ଏବେ ନୂଆ ବନେଇଛେ, କେନ୍ତା ଦେଖୁଛେ, ଗୁଟେ ଟିକେ ଦେଖା ତ। ସେଟା ଟିକେ ଦେଖା। ଦେଖ କେତେ ସୁନ୍ଦର। ବହୁତ ବଡ଼ଟେ ଅଛି। ଷ୍ଟାଚୁ ଗୋଟେ ବନା ହେଇଛେ। ସାୟଦ ଲାଗୁଛେ ନୂଆ ବନୁଛେ, କମ୍ପ୍ଲିଟ ନାଇଁ ହେବାର ତାର। ଆରୁ ରାସ୍ତାକେ ଟିକେ ଦେଖେଇ ଦେ, କେତେ ସୁନ୍ଦର ରାସ୍ତା, କେତେ ସଫା, କେତେ ଫାଇନ୍। କେନ୍ତା, ଭଲ ଲାଗୁଛେ? ବହୁତ ଭଲ ଲାଗୁଛେ, ବହୁତ, ବହୁତ, ବହୁତ। ଦେଖି ପାରୁଥିବେ କେତେ ଦୂରେ ଅଛୁଁ, ତଥାପି ଆମକେ ସେ ଟାଟୁ ଦିଶୁଛେ। ଯେତେ ପାସ୍କେ ଯାଉଥିମୁ, ସେତେ ଆମକେ ପୁରା ଟିକେ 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 ବଡ଼ ଲାଗୁତେଲ୍ ଯିବା। ଆରୁ ଚାଲ ପାଖ୍କେ ଯିମା, ପାଖ୍କେ ଯାଇକରି ମୁଇଁ ତମକେ ଦେଖଉଛେ। ଚାଲ। ଆଉ ଏଇଟା ଗୁଆ ଗଛ୍ ମାନେ ପୁରା କେତେ ଅଛେ, କେତେ ସୁନ୍ଦର କରି ଲାଇନ୍ ଲାଇନ୍ କରି ଲଗେଇଛନ୍। ଆର୍ ବହୁତ ଦେଖବାକେ ସୁନ୍ଦର ଲାଗୁଛେ। ବହୁତ ଭଲ ଲାଗୁଛେ ନା? ପାଖୁ ଦେଖିଲେ ଆର୍ ଟିକେ ଭଲ ଲାଗୁଛେ ନା? ଓ, ସୋ ବ୍ୟୁଟିଫୁଲ, ନାଇଁ କେଁ? ବହୁତ ଲୋକ ଆସିଛନ୍, ଏତେ ଲୋକ ମାନେ ମୁଇଁ କୌଣସି ବର୍ଷ ନାଇଁ ଦେଖିଥାଇ। ହଁ, ଗଲା ବର୍ଷ ତ ଏତେ ଲୋକ ନାଇଁ ହେଇଥାଇ। ବହୁତ ଭିଡ଼, ବହୁତ ଭିଡ଼। ଦେଖ ଫ୍ରେଣ୍ଡସ୍। କରୁଛ? ନମସ୍କାର କରୁଛ କେ? କର, କର, ମୋର୍ ତରଫନୁ ଟିକେ କର। ଦେଖି ପାରୁଛନ୍ ଫ୍ରେଣ୍ଡସ୍, ଭିତରକେ ଯିବାର୍ ଲାଗି କେତେ ଲମ୍ବା ଲାଇନ୍ ଲାଗିଛନ୍। ସବୁ ଲାଇନ୍ ହିସାବରେ ଯିବେ। ତାପରେ ଭିତରେ ବି ଅଛେ ମନ୍ଦିର। କେତେ ସୁନ୍ଦର ଟାଟୁ ଏଟା। ଟାଟୁର ପଛ୍ ଆଡ଼େ ଫେର୍ ମନ୍ଦିର ଅଛେ। ଭଲ୍ ଭଲ୍ ସିନେରୀ ଅଛେ ଦେଖବାର୍ ଲାଗି। କେତେ ଲୋକ, କେନ୍ତା ଲାଗୁଛେ? ଲାଇନ୍ ଲାଗମା କେ? ଲାଇନ୍ ଲାଗମା, ଭିତରକେ ଯିମା ଯେ। ଫିର୍ ଲୋକ ବହୁତ ଅଛନ୍ ଯେ, କେନ୍ତି କର୍ମା? ଲାଇନ୍ ଲାଗବାକେ ପଡ଼ବା। ଯିମା ବୋଲେ ଚାଲ, ପଛକେ ଚାଲ, ଆର୍ କାଁ କର୍ମା? ଦେଖ ଫ୍ରେଣ୍ଡସ୍, କେତେ ସୁନ୍ଦର ସଙ୍ଗ୍ ବାଜୁଛେ, ଶୁନବାର୍ ଲାଗି ବହୁତ ଶାନ୍ତି ଲାଗ୍ସି ଆଉ ବହୁତ ଭଲ୍ ଲାଗ୍ସି। ଆର୍ ଏଇ ସଙ୍ଗ୍ ମୁଇଁ ସବୁବେଲେ ଶୁନସି ଆର୍ ମତେ ବହୁତ ଭଲ୍ ଲାଗ୍ସି। ଚାଲ ଫ୍ରେଣ୍ଡସ୍, ଏବେ ଭିତରକେ ଯିମା, ଲିଙ୍ଗ ଦେଖବାର୍ ଲାଗି। ବାଏ ଫ୍ରେଣ୍ଡ, ଏଥିନ୍ ଆମେ ଘରକେ ଯାଉଛୁଁ। କାଁ କରି ନା ଭିତରର୍ ଭିଡିଓ ମୁଇଁ ଦେଖେଇ ନି ପାରନି, ହେଥିର୍ ଲାଗି ବହୁତ ଦୁଃଖ ନେ ଅଛେଁ। କାଁ କରି ନା ଭିତରେ ଏଲାଉ ନାଇଁ ନ ମୋବାଇଲ, ଆଉ ସେଥିର୍ ଲାଗି ମୁଇଁ କିଛି ଭିତରର୍ ସିନ୍ ଦେଖେଇ ନି ପାରନି। ବାକି ନେକ୍ସଟ ଭିଡିଓ ନେ ମୁଇଁ ଚେଷ୍ଟା କରମି କି ଭିତରର୍ ସିନ୍ ମୁଇଁ ତମକେ ମାନକେ ସବକେ ସବୁ ଦେଖାବାର୍ ଲାଗି। ଆରୁ ସବୁ ସିନ୍ ମାନେ ସବୁ ମନ୍ଦିର କେନ୍ତା ପୂଜା ହେସି, କାଣା ହେସି, କାଣା କରାଯାଏସି ସେ ଭିତରେ, କେନ୍ତା ଭଲ୍ ଭଲ୍ ସିନ୍ ମାନେ ଅଛେ, ସବୁ କିଛି ମୁଇଁ ଦେଖାବାର୍ ଲାଗି ଚେଷ୍ଟା କରମି। ନେକ୍ସଟ ଭିଡିଓ ପାଇଁ ୱେଟିଂ କରିଥିବ। ଆଉ ମୁଇଁ କ୍ଷମା ମାଗୁଛେଁ କି ମୁଇଁ ସବୁ ଭିଡିଓ ଦେଖେଇ ନି ପାରନି, ନେକ୍ସଟ ଟାଇମ୍ ପୁରା ଚେଷ୍ଟା କରମି।